ସକାଲୁ ସକାଲୁ ହଠାତ୍ ମୋର୍ ନଜର ପାରାମନର୍ ଉପରେ ପଡ଼ଲା। Hi everyone, welcome back to my mini vlog. ଆର୍ ଏନ୍ତେ ଲିପ୍ସା ଦିପ୍ସା ଉଠବାର୍ ନେଇ ଶୁଇଛତ୍ତାର୍। ଛୁଆମନର୍ ଜୀବନ ବି କେତେ ମଜେଦାର ନା, ଓନ୍ଲି ଖାଅ, ପିଅ, ଶୁଅ। କାଶ ଆମର୍ ଜୀବନ ବି ହେନ୍ତା ହେଇପାରତା। ଛାଡ଼, ଆମର୍ ତ ଭାଗ୍ୟ ହିଁ ନାହିଁ। ଦେନ୍ ମୁଇଁ ଭାଗି ଆସ୍ନି ରନ୍ଧା ବଢ଼ା କାମର କାଜି। ତ ଏବେ ମୁଇଁ ରାନ୍ଧବାର୍ ଶୁରୁ କରମି। ଆଉ ଏନ୍ତା ଲିପ୍ସା ଦିପ୍ସା ଉଠି ଯାଇଥିସନ୍ ନା ବୋଲେ ତାର୍ ବାପା କୁରି ଦଉଥିସତ୍, ସ୍କୁଲ ଯିବାର କାଜି ରେଡି କରିଦଉଥିସତ୍। ମୋର ପ୍ରିୟ ପତିଦେବ ଯେନ୍ତା ବକ୍ ଧରି କରି ଖୁସି ହଉଛ ଯେ ମାଛ ଧରି କରି ପୁରସ୍କାର ପାଇଲା ଭଳିଆ ଲାଗୁଥିବା। ଆଉ ସେ ଜାଗାନେ ଲିପ୍ସା ଦିପ୍ସା ବି ଦେଖି କରି ବହୁତ ଏନ୍ଜୟ କରୁଥିଲେ। ଆଉ ଏନ୍ତା ଦିପ୍ସା ଡ୍ରେସ ପାଇଲା ବୋଲେ ତାର୍ ଖୁସି କହେଲେ ନ ସରେ। ଦିପ୍ସାର ଖୁସି ଦେଖି କରି ତ ମତେ ବି ବହୁତ ଖୁସି ଲାଗ୍ସି। ଆର୍ ସକାଲୁ ସକାଲୁ ମୁଇଁ ବାହାରିଲା ବେଲକେ ଇ ପାରା ମାନେ ଦେଖନି ଯେ ଆମର୍ ଦୁଆରେ ଚରୁଥିଲେ, ଦେଖି କରି ବଢ଼ିଆ ଲାଗଲା। ଆର୍ ଏନ୍ତେ ମୁଇଁ ଆର୍ ଦିପ୍ସା ଟିକେ ମସ୍ତି କରି ପକା। ଦିପ୍ସାର ବଡ଼ା ମନ ନାଚବାର୍ କାଜି ଯେ ମୁଇଁ ତାକେ ଯାହା ତାହା କରି ନଚେଇ ଦେନି। ଆଉ ଭିଡିଓଟା ଏତ୍କି ନା ଥିଲା। ଯଦି ଭିଡିଓ ଭଲ୍ ଲାଗଲା ବୋଲେ ଲାଇକ୍ ଗୁଟେ, ଫଲୋ ଗୁଟେ, ସେୟାର ଗୁଟେ କରିଦେବ।